ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ବୁଢ଼ା ରଜା, ମୁଇଁ କୁଲମଣି ପୁଣି ଥରେ ନୂଆ ଭିଡିଓ ଗୁଟେ ଆପଣମାନଙ୍କର ସାମ୍ନାରେ ଆନିଛେଁ। ହଁ ଭାଇ, ଆପଣମାନେ ଯେତେବେଲେ ବାଲିପଡ଼ା ହେଇକରି ଯଉଛନ୍ ଡମ୍ପଦର ବଏଲେ ବାଟେ ଯେନ୍ ଛକ୍ ଅଛେ ଭାଇ, ଭଟା ଖମାର ବୋଲିକରି, ଆର୍ ହେ ଭଟା ଖମାର ହେଇକରି ଆପଣମାନେ ପଲେଇ ଯିବେ ବଏଲେ ବହୁତ ସର୍ଟକଟ୍ ହଉଛେ, ଯେନ୍ଟା କି ଡମ୍ପଦରକେ। ତ ମୁଇଁ ତାର୍ ଉପରେ ଭିଡିଓ ବନେଇଛେଁ ଆପଣମାନଙ୍କର ଲାଗି। ଆରୁ ମୋର୍ ଭିଡିଓକେ ଫାଷ୍ଟରୁ ଟିକେ ଲାଷ୍ଟ ତକ୍ ଦେଖବେ ବଏଲେ ହିଁ ଜାଣବେ। ଭଟା ଖମାର ଯେତେବେଲେ ଆପଣ ପଲେଇ ଗଲେ ହେଲେ ଆପଣକେ ଟିକେ କଚା ରାସ୍ତା ପଡ଼ବା ଚଲବା, କିନ୍ତୁ ବହୁତ ସର୍ଟକଟ୍। ତ ଭଟା ଖମାର ପଲେଇ ଗଲା ପରେ ଆପଣ ଲେଫ୍ଟକେ କାଟିଦେବେ। ଲେଫ୍ଟକେ ଯେତେବେଲେ କାଟିଦେବେ ବଏଲେ ଆପଣ ପଲେଇ ଯିବେ ଶିରପୁର। ଶିରପୁରରୁ ଫେର୍ ଲେଫ୍ଟକେ କାଟିଦେବେ ବଏଲେ ଆପଣ ପଲେଇ ଯିବେ ଡମ୍ପଦର। ତ ତାର୍ ଉପରେ ମୁଇଁ ଭିଡିଓ ବନେଇଛେଁ ଏଥିର୍ ଲାଗି ଯେ ଆପଣମାନେ ଯେନ୍ ବୁଲି କରି ଯଉଛନ୍ ରୁପଡ଼ା ହେଇକରି, ତ ବୁଲି କରି ଯିବାକେ ନାଇଁ ପଡ଼େ ନା, ଇଟା ସର୍ଟକଟ୍ ରାସ୍ତା ଅଛେ, ସେଥିର୍ ଲାଗି ମୁଇଁ ଇ ଭିଡିଓ ବନେଇଛେଁ। ତ ଇ ଭିଡିଓ ଆପଣମାନେ ଦେଖନ୍, ଆର୍ ଯେନ୍ ମାନେ ଯାଇଛନ୍ ଇ ରାସ୍ତାରେ ସେମାନେ ତ ଜାନିଛନ୍ ଯେ ଇ ରାସ୍ତା ଡମ୍ପଦରକେ ସର୍ଟକଟ୍ ବୋଲି କରି। ଆର୍ ଇ ରାସ୍ତା ଡମ୍ପଦର ବୋଲି କରି ନାଇଁ ଭାଇ, ସେ ଭିତରେ ଯେତେ ଗାଁ ଅଛେ, ସେ ଗାଁକେ ବି ଇ ରାସ୍ତା ସର୍ଟକଟ୍ ହଉଛେ। ଆପଣ ସିଆଡ଼ୁ ପଲମକେ ବି ବାହାରି ପାରବେ ଡମ୍ପଦର ହେଇକରି। ତ ଯେନ୍ଟା ଆପଣ ରୁପଡ଼ା ହେଇକରି କିନ୍ଦ୍ରି କରି ଯାଉଥିଲେ, ସେଟା ବହୁତ ଆପଣକେ ଦୂର ପଡ଼ୁଥିଲା। କିନ୍ତୁ ଇ ଭିତରେ ଯେନ୍ ରାସ୍ତା ଦି କରି ଯିବେ, ତ ଆପଣକେ ପାଖ୍ ପଡ଼ବା। ହେଲେ ଯେନ୍ କଚା ରାସ୍ତା ଦେଖିଲେ, ସେଟା ଟିକେ କଚା ରାସ୍ତା ଥିଲା। ଆଗକେ ଆସ୍ଲା ପରେ ଇଟା ଶିରପୁର ରାସ୍ତା, ଯେନ୍ଟା କି ପିଚୁ ହେଇଯାଇଛେ। ଆରୁ ଇ ରାସ୍ତା ହେଇକରି ଆପଣ ଯେତେବେଲେ ଶିରପୁରକେ ପଲେଇ ଯିବେ, ପୁରା ପିଚୁ ଅଛେ ନା ଭାଇ, କିଛି ଅସୁବିଧା ନାଇଁ। ତ ରାସ୍ତା ବି ଭଲ୍ ଅଛେ। ଆରୁ ଇଟା ମୁଇଁ ଦେଖଉଛେଁ ଶିରପୁର ଗାଁ ଏବେ ପହଞ୍ଚି ଗଲା। ଆର୍ ଇ ଶିରପୁର ଯେତେବେଲେ ପଲେଇ ଆସ୍ଲେ ଦୁଇଟା ରାସ୍ତା ଅଛେ, ଛକ୍ ଅଛେ। ଆପଣ ରାଇଟ୍ ଆଡ଼େ କାଟବେ ବଏଲେ ବି ଗାଁ ଭିତରେ ହେଇକରି ଯିବେ, ଲେଫ୍ଟ ଆଡ଼େ କାଟବେ ବଏଲେ ବି ଗାଁ ଭିତରେ ହେଇକରି ଆପଣ ଡମ୍ପଦରକେ ପଲେଇ ପାରବେ। ତ ଡମ୍ପଦରକେ ଯେତେବେଲେ ଯିବେ, ଇଟା ଲେଫ୍ଟକେ ମୁଇଁ କାଟିଦେଲି, ଆର୍ ଲେଫ୍ଟ ହେଇକରି ଆପଣକେ ଦେଖଉଛେଁ। ଆର୍ ଇଟା ଶିରପୁରର ଗାଁ, ଲେଫ୍ଟକେ କାଟଲି, ଆରୁ ଇଟା ମୁଇଁ ଯାଉଛେଁ। ତ ଦେଖନ୍, ଆପଣକେ ଦେଖଉଛେଁ ଇଟା ଶିରପୁର ଗାଁ। ଆରୁ ମୁଇଁ ଯେତେବେଲେ ଭାଇ ଆଗକେ ଗଲି, ଦେଖଲି ଯେ ଭାଇ, ଯେହେତୁ କାଲକେ ସୋମବାର ଥିଲା ଆର୍ ରବିବାର ଦିନ, ଇଟା 4 ବଜେ ପାଖାପାଖିର୍ କଥା। ତ ଦେଖ, ଇଆଡ଼ୁ ବି ଭାଇ ଗାଏ ଗୋରୁ ଧରିକରି ଆସୁଛନ୍ ଲୋକ୍, ଯେନ୍ଟା କି ବାଲିପଡ଼ା ବଜାରରେ ବିକ୍ରି କରବାର୍ ଲାଗି। ତ ଦେଖନ୍, ତାର୍ ଉପରେ ବି ଟିକେ ମୁଇଁ ଭିଡିଓ ଦେଖେଇ ଦେଇଛେଁ ଆପଣକେ। ଏଇଟା ହେଲା ଗାଏ ଗୋରୁ ଧରିକରି ଆସୁଛନ୍, ଯେନ୍ଟା କି ବାଲିପଡ଼ା ବଜାର ଅଛେ ସୋମବାର ଦିନ, ସେଥିର୍ ଲାଗି ରବିବାର ଦିନ ସନ୍ଧ୍ୟାରେ ଲୋକ୍ ପଲେଇ ଆସୁଛନ୍ ଗାଏ ଗୋରୁ ଧରିକରି। କେନୁ ଆସୁଛେ ଇ ଗାଏ ଗୋରୁ ଯେ କହି ନାଇଁ ପାରେଁ ଭାଇ, କିନ୍ତୁ ବହୁତ ଗାଏ ଗୋରୁ ଇ ରାସ୍ତା ହେଇକରି ବି ଆସୁଛନ୍। ଆରୁ ଦେଖ, ଇଟା ଶିରପୁର ଗାଁ, ଆରୁ ଫେର୍ ଲେଫ୍ଟକେ କାଟବେ। ଦେଖ, ଇଟା ଲେଫ୍ଟକେ ମୁଇଁ କାଟିଦେଲି। ଲେଫ୍ଟକେ ଯେତେବେଲେ କାଟବେ ବଏଲେ ମୋର୍ ଆଗେ କାର୍ ଗୁଟେ ବି ଯାଉଛେ ଭାଇ। ରାସ୍ତା ଖରାପ ନାଇଁ ନା ଭାଇ, ରାସ୍ତା ଭଲ୍ ଅଛେ, ହେଲେ ବହୁତ ଦିନରୁ ପିଚୁ ପଡ଼ିଥିଲା, ରାସ୍ତା ଟିକେ ଆବଡ଼ା ଖାବଡ଼ା ହେଇଛେ। ତ କାର୍ ତ ପଲାଲା ଦେଖନ୍। ତ ଫେର୍ ଥରେ ଆପଣ ଲେଫ୍ଟକେ କାଟବେ, ସିଧା ନାଇଁ ଯିବେ, ତାପରେ ଆପଣ ଇଟା ଡମ୍ପଦର ରାସ୍ତା। ଠିକ୍ ଅଛେ ଭାଇ, ଡମ୍ପଦର ରାସ୍ତା ତ ଆପଣମାନକେ ଦେଖଉଛେଁ। ଆପଣମାନେ ମୋର୍ ମାଧ୍ୟମରେ ଯାହା କିଛି ଦେଖୁଛନ୍, ଟିକେ କମେଣ୍ଟ ଦେବେ ଆରୁ ଜଣାବେ। ହେନ୍ତା ମୁଇଁ ଯେନେ ଗଲେ ଆପଣମାନକେ ନୂଆ ନୂଆ ରାସ୍ତା ଟିକେ ଦେଖାବି ବୋଲିକରି ଭାବୁଛେଁ। ଯେହେତୁ ଲୋକ୍ ଜାନି ନାଇଁ ପାରବାର୍, ବୁଲି କରି ଯାଉଛନ୍, ଆର୍ ଯେନ୍ମାନେ ଜାନିଛନ୍ ସେମାନେ ତ ଆରାମସେ ଭିତରେ ଯାଉଛନ୍। ଆର୍ ମୁଇଁ ଯେତେବେଲେ ଜାନଲି ଯେ ଇ ପାଖେ ମାନେ ସର୍ଟକଟ୍ ରାସ୍ତା ଗୁଟେ ଅଛେ, ଯେନ୍ଟା କି ଡମ୍ପଦରକେ ଯିବାର୍ ଲାଗି, ତ ସେଥିର୍ ଲାଗି ମୁଇଁ ଭିଡିଓ ଗୁଟେ ବନେଇଲି ଖାସ୍ ଆପଣମାନକର୍ ଲାଗି। ତ ଯାହା ବି ହଉ, ମୋର୍ ଭିଡିଓକେ ଆପଣମାନେ ଦେଖୁଛନ୍ ଆର୍ ମକେ ସପୋର୍ଟ କରୁଛନ୍ ଆରୁ ମକେ ଭଲ୍ ପାଇବା ଦଉଛନ୍, ସେଥିର୍ ଲାଗି ମତେ ବହୁତ ଖୁସି ଲାଗୁଛେ। ଆର୍ ହେନ୍ତା ମୋର୍ ଭିଡିଓକେ ଦେଖୁଥନ୍ ଆର୍ ମକେ ଭଲ୍ ପାଇବାର ଦଉଥନ୍। ତ ଠିକ୍ ଅଛେ, ଇଟା ଗୁଟେ ବ୍ରିଜ୍ ପଡ଼ବା ଭାଇ। ଇ ବ୍ରିଜ୍ ଯେତେବେଲେ ଡେଗି ଯିବେ, କିଛି ଦୂର ଗଲା ପରେ ଆପଣର ଗାଁ ପହଞ୍ଚି ଯିବେ, ଯେନ୍ଟା କି ଡମ୍ପଦର। ଠିକ୍ ଅଛେ, ରହିଲି, ବାଏ।